ନୂଆଗାଁ ଘୁଚିପାଲି। ହଁ, ହେ। ଫାଷ୍ଟ ସିଆଡ଼େ। ହଁ, ଜଗିଗାଁ ଘୁଚିପାଲି। ହଁ, ହଁ, ହଁ। ତୁମର ନାଁ? ଘନ ବଗର୍ତ୍ତି। ହଁ, ହଁ। ତୁମର ପୁଅ ବହୂ ନାଇଁ ନ? ଅଛନ୍ ବୋଇଲି ଯେ। ହଁ, କାଁ ହେଲା? ଏ ବା ଥିର୍ ପାଏନ୍ ଅସୁବିଧା କଲେ କାଁ କରମୁ? ଯଦି କହେଲେ, କାଁ ବୋଲବେ, ଏଇ ଦଉଛୁଁ, ଖଉଛୁଁ, ଇମାନେ ନିନ୍ଦା କରୁଛନ୍। ଦିନେ ସତ୍ କଥା କହେମି, କାନେ ସତ୍ ଥି ଫାଶୀ ନାଇନ। କାଏଲକା ମୁଇଁ 1 ବଜେ ଗାଧେଇ ଆଇଲି। ଗାଧେଇ ଆଇଲି ଆଉ ସବୁଦିନ ଗାଧେଇ ଆତେ ସାର୍ ଭାତ୍ ଦିଟା ଦିଅନ୍, ସେଦିନ ନି ଟାକଲେ। ଇ ବୁଢ଼ୀଟା ତାର୍ ନାତେନ୍ ସାଙ୍ଗେ ଟିକେ ଗାଧେଇଲେ, ଘର୍ ଦୁଆର୍ ବନ୍ଧାବାର୍ ଲାଗି ଟିକେ ଗାଧେଇଲେ, ସେଥିରେ ମୋର୍ ବୋହୂ ବଏଲା, "ଏ, ହେତାନ କାହିଁ ଲାଗୁଛୁ ରେ? ହେତାକେ ପାରବୁ?" ବଏଲା। ତେରୁ ସେଟା ତ ପଟିଗଲା। ତେରୁ କାଏଲ୍ ଆଇଲି ଆଉ ମତେ ସବୁଦିନ ଭାତ୍ ଦିଏ ହୋ ନିନ୍ଦା, ୟା ତମର୍ନ ଗୁଟେ ନି ହେଲା ବୋଲି ଗୁଟେ ବଦନାମ କହେବାର୍ ନାଇନ। ଯେ ସେ ଯେତେବେଲେ ଇଟାକେ ପଚାରିଲେ, "ପୁତଲି ମା କାହିଁ ଗଲେ ଗୋ?" ବଏଲି, "ହେଟା ଘରେ ଅଛନ୍" ବଏଲା। ତେରୁ ଡାକି ଦେଲି, ଓ କଲା। ଭାତ୍ ଦିଟା ଦିଅ ଗୋ ବଏଲି, ଦେଲା ହୋ, ଆଉ ଇଟାକେ ନି ଦେଲା। ତେରୁ ବାର୍କେ ଏନ୍ତା ଅଛେ ଟିକେ ଯେ ଗଲି, ଖାଇଲୁ ନ ବଏଲି, ନି ଖାବାର୍ ବଏଲା। ତେରୁ ମୁଇଁ ବଏଲି, ଯା ସେ ଦିଟା ମାଗି ନେମି ବଏଲେ। ଗଲି ଯେ ଭାତ୍ ନି ଦିଏ, ମୁଇଁ ଭାତ୍ ନି ଦିଏଁ ବଏଲା। କାଁ କରମି, ଇଟା କେନେ ହେଲେ ଝପେଇ ଦେମି, ଆଉ ମୁଇଁ କେନେ ଭାତ୍ ଖାଏମି? ତେରୁ ନି ବଏଲା, ନି ବଏଲା କି ତେରୁ କାଁ ବୁଦ୍ଧି କର୍ମା? ଯଉଁ, ତେରୁ ଆଏଲୁ କଣ୍ଠେଇପାଲି ଛକ୍ ନିକେ, ବେଲ୍ ବୁଡ଼ଲା। ବେଲ୍ ବୁଡ଼ଲା କି କଣ୍ଠେଇପାଲି ପିଲା ଗୁଟେ ବଏଲା ଆମକୁ, ଚାଲ ଆମର୍ ଘରକେ ଯିବ ବଏଲା। ସେଟା ଖାନା ପିନା ଦେଲେ, ଆତମ ପ୍ରକାରେ ଶୁଇଲୁ, ଖୁଇଲୁ, ଆଉ ତେରୁ ସେଟା ଗୁଟେ ପିଲା ବଏଲା, ମହାଜନକେ ସେଟା ମୁଇଁ ଫୋନ୍ କରମି ବଏଲା। ସେ ତେରୁ କେନ୍କେ ଖର୍ଲି ଦେଲା ବେଲକେ ଆଉ ଗୁଟେ ପିଲା ବଏଲା, ଆସ। ଏନ୍ତା ପାଞ୍ଚ ଲୋକ୍ ବସିଥନ୍ ଆଉ ବଏଲେ, ଆଶ୍ରମକେ ଯିବ? ହଁ ଯିବ। କାଣା ଅସୁବିଧା ତମର? ଇଟା ଆମକୁ ଥିର୍ ପାଏନ୍ ଟିକେ ଦରକାର, ଆମେ କେନ୍କେ କବାର୍ କରି ଯାଇ ପାରମୁ କାଁ? ନି ଯାଇପାରୁ। ତଥାପି କାଁ କର୍ମା ବଏଲେ, ଯୋଉ ଆଶ୍ରମ ନ ଆଜ୍ଞା ଜାଣା ବିଚାର୍ କରବେ, ସାବତ ହେବ, ଯେନ୍ତା ବିଚାର୍ କରବେ, କରବେ, ନି ବଏଲେ ବି କାଁ କର୍ମା, ଆମର ଭାଗ୍ୟ ଏ ବଏଲେ। ଆଉ କିଛି ନାଇଁ, ଆଶ୍ରମରେ ଆମେ ରଖବାର୍ କିଛି ନାଇଁ ନ। ଆଶ୍ରମରେ ଆମର ତୁମର ମାନଙ୍କର ଲାଗି ଆମର ଆଶ୍ରମ ହେ। ହଏ, ହଏ। ଯେ ଯାର ଅସୁବିଧା ଥିସି, ଆମେ ସେ ଏନ୍ତା ଲୋକ ଆଶ୍ରମରେ ରଖସୁଁ। କିନ୍ତୁ କଥା କାଣା ହଉଛେ, ପୁଅ ବୋହୂ ଥିଲା ବାଲେ ଦିନାଦୁ ରହେସନ୍, ଖାଲି ନାତି ନାତେନର ପ୍ରେମ ମହବ୍ବତରେ ପଲେଇ ଯାଏସନ୍ ସେମାନେ। ନାଇଁ ଆଜ୍ଞା। ମୋର୍ ଜୀବନରେ ନି ଚାହେଁ। ସାର୍, ତୁମର ପୁଅ ଯଦି କାଏଲ୍ ଆସବା? ଆସିବ ନାହିଁ। ହଁ। ସେ ନି ଆସେ। ହଁ। କାଏଲ୍କା ଗାଇସିଲେଟ୍ରୁ ଛୁଆ ଗୁଟେକେ ଆମର୍ ମାଷ୍ଟର ପିଲା ଗୁଟେ ପଢ଼େଇ କରି ଆନୁଛେ, ଆମେ ସେନ ବସିଥାଉ। ଫେର୍ ମତେ ବୋଇଲା, "ବାବା, କାହିଁ ଯାଉଛ?" ଜୀବନରେ ନି ଫିରେ ଆଜ୍ଞା। ହଁ। ରହ, ଇନ ଯେତ୍କି ପାରବ ଆମର୍ ଦ୍ୱାରା ଯାହା ବି ଖାଇବାର ପିଇବାର ଯେନ୍ଟା ଆଶ୍ରମରେ ଦଉଛନ୍, ଆନୁ 20-22 ଲୋକ୍ ଅଛନ୍। ହଁ। ତୁମେ ଇନ ରହବ, ରହ, ଇନ ତୁମର ଝାଡ଼ା ଫାଡ଼ା ଯାଇ ପାରୁଛ ତ? ଝାଡ଼ା ଫାଡ଼ା ଯାଇ ପାରବ ତ? ଝାଡ଼ା ଫାଡ଼ା ବୋଇଲେ ଆଜ୍ଞା, ମତେ ବୁଢ଼ୀ କୋଡ଼େଇ ନେବା ବୋଇଲେ ମୁଇଁ ଯାଇପାରେ, ନହେଲେ ଏକଲା ନିଗମ ନାଇଁ ଯାଇପାରେ। ଏଇଟା ଦେଖୁନ୍। ଇଟା ଦେଖ। ହଁ। ଇଟା ହେଇଛେ, ଆର୍ କର୍ଣ୍ଣମ ହେଇଗଲା, ହଁ। ବଲାଙ୍ଗୀର ଗଲି। ହଁ। ମାତା ସୁଧୁ କୁଟୁମ ଯାଇକିରି ହେଲା। ହଁ। ମୋର୍ ନାତି ଗୋଡ଼ଟା ଏନ୍ତା ନି ପଡ଼ିକରି ଏନ୍ତା ପଡ଼ିଗଲା। ହଉ, ଛାଡ଼ ସେ ସବୁ କଥା। ହଁ, ସେ ଦିଅ, ନି କହନ। ଶୁନବା ତ? ହଁ। ଆଉ ବୁଢ଼ୀ ମାନେ ସେ ବୁଢ଼ୀ ସେନ ରହିବେ, ସେ ବୁଢ଼ୀ ମାନଙ୍କର ସାଙ୍ଗେ ରହିବେ। ହଁ, ହଁ, ହଁ। ହେଲା, ହେଲା ଯେ। ଯେନ୍ତା ମିଲବା, ଖାନା ପିନା ବି ହଉଛେ, ଖାନା ନି ଖାଇବା? ନି ଖାଇବା। ନାଇଁ ଖାଇବା, ଚାହା ପାନି ପିଇ। ଚାହା ପାନି ପିଇଛୁ ଆଜ୍ଞା। ଖାନା ହେବା, ଆଗଲ ପୁଟେନ ବୁଢ଼ୀ। ହାଁ? ହଁ, ସରି ଯିବାନ। ମୁଠେ ମୁଠେ ଖ। ଭାତ ଡାଲ ତରକାରୀ ହଉଛେ। ଜାଣା ଦଉ। ହାଁ? ଭଗବାନ ଜାଣା ଦଉ। ହଁ, ନାଇଁ ଖ। ଆର୍ ପତ୍ରେ ରହ ଇନ, ହେଲା? ଝାଡ଼ା ଫାଡ଼ା ଟିକେ ଲାଟ୍ରିନ୍‌କେ ଯିବ। ହଁ। ଇନ ବତେଇ ଦେବେ। ହଁ, ସିଆଡ଼େ ଯିବେ, ବୁଢ଼ୀ ମାନେ ବତାବେ ତମକୁ। ହେଲେ ବି ଲାଟ୍ରିନ୍ ନହେଲେ ଝାଡ଼ା ଯିବ ବୋଲେ ଡାକବ ବୋଲେ ତମକୁ ନେବେ, ଲାଟ୍ରିନ୍ ଅଛେ, ପାଏନ୍ ପୁନା ରୁକବ, ପାଏନ୍ ପୁନା ରୁକବ। ନିଜର କାମ ନିଜେ କରବାର ଲାଗି ଚେଷ୍ଟା କର। ଝାଡ଼ା ଯିବାରଟା ତ କର। ହଁ। କିନ୍ତୁ ଅନ୍ୟ କାମ କିଛି କରବାର ନାଇନ। ହଁ, ହଁ। ହଁ, ଝାଡ଼ା ଯିମା, ସେନୁ ପାଏନ୍ ରୁକମା, ହଁ। ସଫା କରବା। ଲାଟ୍ରିନ୍ ଫେଟ୍ରିନ୍ ଝାଡ଼ା ଯାଇକିରି ସଫା ସଫା କରବ। ଗଦା ଗୁଦି ବି କରବ। ହଁ ବୋ। ହଁ, ଘରେ ରଖିଦେନ, ସବୁ ସୁବିଧା ହେବା, ଭଣ୍ଡାରେ ବୁଡ଼ା।